ତୁମେ ତ ଖର୍ସି ବେଟି, ତୁମେ କେତେବେଲେ କ୍ୱାଲିଟି ହେଲ? ତୁମର ଜାତ ଗତି କେନ୍ତା ଦିଶୁଛେ ଯେ ପହଲା ଦର୍ପଣ ଦେଖିକରି ଦେଖବ ଯୋ। ଆଁ? ପହଲା ଦର୍ପଣ ଯୋ ଦେଖବ। ତୁମେ ତ କ୍ୱାଲିଟି ନାଇଁ ସେ ବୁଆ। ସୁମତି ନାନୀ, ଆର୍ ମତେ ତମେ ନାଇଁ ଜାନି, ଜାନିଛ କି? ବୋଲ ବୃନ୍ଦାବନ ବିହାରୀ ଲାଲ କି ଜୟ। बोल भाई प्रेम से। ରାଧେ ଶ୍ୟାମ। ପୂଛି ହୁଅ ଲୋ ସଜନୀ ତୁମର ଆଖିର୍ ପାନି। ପୂଛି ହୁଅ ଲୋ ସଜନୀ ତୁମ ଆଖିର୍ ପାନି। ପୂଛି ହୁଅ ଲୋ ସଜନୀ ତୁମର ଆଖିର୍ ପାନି। ପୂଛି ହୁଅ ଲୋ ସଜନୀ ତୁମର ଆଖିର୍ ପାନି। ଡଗ ଡଗ ଦେଖୁଥିବ, କିଛି ନାଇଁ କରିପାର। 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 ଦେଇଗଲେ କାହ୍ନୁ ମୋହନୀ, ନାଇଁ ହୁଅ ଘାଟି ସାନି। ପୂଛି ହୁଅ ଲୋ ସଜନୀ ତୁମ ଆଖିର୍ ପାନି। ଏଁ? ସବୁ କ୍ୱାଲିଟି ବୋଲୁଛନ୍, ମାଏ ପର ଖର୍ସି ବେଟି। ଏଁ? ଖର୍ସି ବେଟି। ଇନେ ଯେତେ ଖର୍ସି ପଡ଼ିଛେ ନାଇଁ କେଁ ଆଜ୍ଞା ମାନେ? ଦୀପା ନାଗକେ ବେଟେ କରବେ, ବହୁତ ଖର୍ସି ବେଟସି। ଏଁ? ହେ ମୁହଁ ଦେଖ ତ ବୁଆ। ହଏ ହୋ, ଗୁଟେ କଥା, ଏଁ? ଆମେ ପର ମେଢ଼ି ଏନ୍ତା ଗାଉଛୁ। ମେଢ଼ି ଏନ୍ତା ଗଉଁ କି ଯେନ୍ତା ଗଉଁ, ତୁମେ ହେ ଯେନ୍ ନାକକେ ଚେପେଇ କରି ଗଉଛ ଯେ କିଏ କହୁଛେ? ଏଁ? ଖେନେଇ କରି ଯେନ୍ ନାକ ଚେପେଇ କରି ଗଉଛ ଯେ କିଏ କହୁଛେ? ତୁମର ନୁ ତ ବଢ଼ିଆ ତ ତୁମର ଗାଁ ସେ ଡୁଙ୍ଗରିପାଲି 2 ବଢ଼ିଆ ଗାଏସି। ଆଜ୍ଞା, ମାନେ, ମୁଇଁ ଜାନିଥିନି ଯେ ତିନିଟା ଚକ୍ରରୁ ଗୀତ ଗୁଆ ଯାଏସି ବୋଲି କରି। ନାଭି ଚକ୍ରରୁ, କଣ୍ଠ ଚକ୍ରରୁ ଏବଂ ହୃଦୟ ଚକ୍ରରୁ। ବୁଆ, ଇଟା ନାଖ ଚକ୍ର ଗୁଟେ କେନୁ ପଲେଇ ଆଏଲା ଯେ କିଏ ଜାନେ? ହେଁ? ଇ ଦୀପା ନାଗ ଆଜ୍ଞା ନାଇଁ କେଁ, ନାକକେ ଚେପେଇ କରି ଯେନ୍ ଗୀତ ଗାଇଦେବା ଯେନ୍, ସେ ନାଭି ଚକ୍ରରୁ କେତେବେଲେ ଗୀତ ନାଇଁ ଗାଏ। ହେଁ? ହେଟା ଅଲଗା ଲୋକେ କହେବ। ହେଟା ମାନେ କହେଲେ କାଁ କାଁ ଲାଭ ହେବା କେଁ? ତୁମେ ନାକ ଚେପେଇ କରି ଗଉଛ, ସେଟା ଆଜ୍ଞା ମାନେ ତମକୁ ପସନ୍ଦ କରି କରି ଡାକୁଛନ୍। ମୁଇଁ ଯେନ୍ତା ଗାଏଲେ ବି ମତେ ବି ଆଜ୍ଞା ମାନେ ପସନ୍ଦ କରି କରି ଡାକୁଛନ୍। ଯେନ୍ ବାବଦରେ ଆଇଛୁ, ସେ ବାବଦରେ ଟିକେ ଯଉଁ। ଯେଇ ପାରଲ କେ ତୁମେ ମହାଯଜ୍ଞ? ହେଁ? ଲାଗ ଯେ ଲାଗିଛ କେତନି କେତେ। ହଏ ହୋ, ସୁଝବାର୍ ନେ ତାଲି। ଆର୍ ଫେର୍ ଲାଗ ମତେ ମାଗୁଛ ଯେ ଲାଗ ଦିଅ ହୋ ସୁମତି ବୁହେନ୍, ଗୁରୁପ୍ ଗୁରାପ୍ ବୁଝାମି। ଇଟା ତ ତୁମର କଥା। ହେଁ? ଯେନ୍ଟା ବି ପଚରେଛ ଯିବା। ଇଟା ସୁମତି ସୁନା ଏ। ହେଁ? ଗୀତଟେ ଗାଏଲେ ଯେ ସୁନା କେ ପରେ ଘୁନା ଖାଏସି ଆଜ୍ଞା ମାନେ। ହେଁ? ସୁନା କେ ନେଇ ଖାଏ ଘୁନା ରେ ମୋର୍ ଫଟା ଗିନା। ଆଝି ତତେ କରିଦେମି ଚୁନା। ସୁନା କେ ତ ନାଇଁ ଖାଏ ଘୁନା ରେ ମୋର୍ ଫଟା ଗିନା। ଆଜି ତତେ କରିଦେମି ଚୁନା। ସୁନା କେ ନେଇ ଖାଏ ଘୁନା ଗୋ ମୋର୍ ଫଟା ଗିନା। ଆଜି ତତେ କରିଦେମି ଚୁନା। ସୁନା କେ ନେଇ ଖାଏ ଘୁନା ରେ ମୋର୍ ଫଟା ଗିନା। ଆଜି ତତେ କରିଦେମି ଚୁନା। ତ ବାବୁ, ଇ ମାନକର୍ ଆଡ଼େ ପରେ ପିତଲ କେ ପିନ୍ଧିଛନ୍, ସେ ପିତଲ ଘୁନା ଖାଇ ଯାଇଛେ, କାଁ କରବେ? ହେଁ? ସୁନା କେ ଦେଖି ଆସ, ସୁନା କେ କେବେ କେବେ ଘୁନା ଖାଏସି? ହେଁ? ତୁମର ହେ କଲା ଚଷମା କେ ଖୁଲି ଦିଅ, ତାପରେ ଜାନି ପାରବ। ସୁନା। ହେଁ? 24 କ୍ୟାରେଟ ର ଜାନିଛ କି ନି? ସୁନା କେତେ ରେଟ୍ ହେଲାନ ଯେ ଟିକେ ପଚରାବ। ତୁମେ ତ ପିତଲ ପିନ୍ଧି ପିନ୍ଧି ତୁମର ଦିନ ଗଲା। ହେଁ? ଜୀବନରେ ସୁନା ପିନ୍ଧି ପାରବ, ଅରିଜିନାଲ ସୁନା? ହଏ ହୋ, ସୁନା କେ ପରେ ଘୁନା ଖାଏସି, ମୂର୍ଖ ଗାହକ ର କଥା ଶୁନ ଆଜ୍ଞା। ସୁନା କେ କେବେ ଘୁନା ଖାଏଲା ନ? ନାଇଁ, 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 ନାଇଁ କାନ୍ଦ। ବେଶୀ ନାଇଁ କହେ। ପୁଛି ହୁଅ ଲୋ ସଜନୀ, ତୁମର ଆଖିର୍ ପାନି ବୋଇଲେ। ଫେର୍ କହବ ତମେ ତାକୁ। ଆର୍ ତାପନେ କେନ୍ତା ପୁଛି ହଉଛନ୍ ତାକର ଆଖିର୍ ପାନି କେ ଦେଖ ତ, ମୁହୁଁ ଦେଖ ରେ ବୁଆ। ଆହା, ଆହା। ଆହା, ଗୁଲଗୁଲା। ଆହା। କେନ୍ତା ଦିଶୁଛନ୍ ରେ ବୁଆ, ନାଇଁ କହେନ ଆର୍ କିଛି ନାଇଁ କହେ। ହେଁ? କେନ୍ତା ହଉଛେ? କେନ୍ତା ହଉଛେ? କେନ୍ତା ହଉଛେ? କେନ୍ତା ହଉଛେ? ଆର୍ ନାଇଁ, ଇମାନେ ରିମିର୍ ଫିତା, ରିମିର୍ ଫିତା ବୋଲୁଛ ଯେ। ତୁମର ଘର ବଂଶ ସବକୁ ଗଢ଼ିଛନ୍ କିଏ ଇଟା ଜାନିଛ? ଇ ସାରା ସଂସାର କେ ଯେ ଗଢ଼ିଛନ୍ ସେ ହଉଛେ ରାମ। ଇଟା ରାମଙ୍କର ବାନା ହୋ ପାଗଲ ମାନେ। ହେଁ? ନାଇଁ, ନାଇଁ, ତୁମର ମୁଡ଼ା ତୁମେ ଧୁତେ ଧୁତେ ଇଟା ହେତ କି ନି? ଲୁହଙ୍ଗି ଲୁହଙ୍ଗା ହେଲେ ମାରି ହେତ। ଆମେ କାଁ ବଲମୁ ବୋଲେ କହେବ। ଆମେ ଖରାପ ନାଇଁ ଭାବୁ। ନାଇଁ, ନାଇଁ। ତୁମର ମୁଡ଼ା ତୁମେ ଲୁହଙ୍ଗି ଭିଡ଼ି ହୁଅ, ଆମେ ଖରାପ ଭାବମୁ ବୋଲେ କହେବେ। ହେଁ? ଆମର ଇଚ୍ଛା। ହଏ ହୋ। बुरी नजर वाले, तेरा मुंह है काला, काला भी काला, तेरा दिल भी काला। बुरी नजर वाले, तेरा मुंह है काला, काला तो काला, तेरा दिल भी काला। बुरी नजर वाले, तेरा मुंह है काला, काला भी काला, तेरा दिल भी काला। बुरी नजर वाले, तेरा मुंह है काला, काला तो काला, तेरा दिल भी काला। ସୁନ ଗୋ ସତୀ ଲୟାବତୀ, କାଏଁ ଟୁକେଲର ଜାତି। ସୁନ ଗୋ ସତୀ ଲୟାବତୀ, କାଏଁ ଟୁକେଲର ଜାତି। ଆର୍ ଦେଖଲେ ଲାଗ୍ସି ମାତି। ହଏ ହୋ, ତୁମର ଚେହେରା ଏନ୍ତା ଦିଶୁଛେ ଯେ ନାଇଁ, ଯେ ଦେଖବା ବୋଲେ ବି ମାତି କରବା। ଚି ଚା ମି ମାର ସେମେଲ ଟୁଲା। ଛି, ଛି, ଛି ରେ। କେନ୍ ଗାଁ ଆସିଛୁ ଯେ କରିଦେମି ଗୁଲଗୁଲା। ପୁରା ଆଜି ଗୁଲଗୁଲା କରି କରି ହିଁ ପଟାମି। ହେଁ? ପୁରା ଭୁଇଁନେ ତୁମର ନାକ୍ କେ ଲେଗଡ଼ାମି ଆର୍ ବଟାମି ଆଜି। बुरी नजर वाले, तेरा मुंह है काला, काला भी काला, तेरा दिल भी काला। बुरी नजर वाले, तेरा मुंह है काला, काला तो काला, तेरा दिल भी काला। काला भी काला, तेरा दिल भी काला, काला भी काला, तेरा दिल भी काला। काला भी काला, तेरा दिल भी काला, काला भी काला, तेरा दिल भी काला। काला भी काला, तेरा दिल भी काला, काला भी काला, तेरा दिल भी काला। काला भी काला, तेरा दिल भी काला, काला भी काला, तेरा दिल भी काला, काला भी काला, तेरा दिल भी काला। ଜାନିଛ ନି? ହେଁ? କେନ୍ ସମୟ ପ୍ରଥମ ପାର୍ଟି ଯେନ୍ କଥା କହବା ଆଜ୍ଞା, ଦ୍ୱିତୀୟ ପାର୍ଟି ସେଥିର ରିପ୍ଲାଏ ଖାଲି ଦେବା। ହେଁ? ଆଉ ମୁଇଁ ତୁମର ରିପ୍ଲାଏ ଖାଲି ଦେମି। ତୁମେ ଯେନ୍ତା କହବ, ମୁଇଁ ସେନ୍ତା ଇଆଡ଼ୁ କହେମି। ଜାନିଛ ନି? ସେତେବେଳେ ନାଇଁ କାନ୍ଦବ। ହଏ ହୋ। ଇ ମୋର କଥା ଘରକେ କାହିଁ ଯିବା, ଆପଣମାନେ କହୁନ। ହେଁ? ମୁଇଁ ପରା ଆମ ଘରେ ରାଗୁଥିମି। ତୁମେ ରାଗୁଥିବ। ତୁମର ଶାଶୁ ଶ୍ୱଶୁର ରାଗୁଥିବ, ସେଥିଲାଗି କହୁଛନ୍। ହେଟା ପରେ ଯାହାକେ ଯେନ୍ ପ୍ରକୃତି ଥିସି ସେଟା ହିଁ ବାହାରି। ଆର୍ କିଛି ନାଇଁ। ହେଁ? କିଏ ଲାଗୁଛେ, କିଏ କାଣା ଯେ ସବେ ଜାନଲେ ସାରା ଦୁନିଆ। ଜାନିଛ କି? ଅଲଗା କେନେ ପଡ଼ି କରି ଗୁନ୍ଦଲିବ। ସେମାନଙ୍କୁ ଗୁନ୍ଦଲାବ। ମତେ ନାଇଁ, ସୁମତି ସୁନାକେ ନାଇଁ। ଜାନିଛ କି? ଗୁଟେ କଥା ଆଜ୍ଞା ମାନେ, ଦୁଇଟା ପାର୍ଟି ପରେ ଇଥିର୍ ଲାଗି ଡାକସନ୍ ଯେ କାହାର ଗୀତ କେନ୍ତା ହଉଛେ, କାହାର ବାଦ୍ୟ କେନ୍ତା ହଉଛେ। ଆର୍ ବିଷୟ ବସ୍ତୁ ବଲବାର ଜିନିଷ କିଛି ନାଇଁ, ନାଇଁ କି? ଇଟା କେନ୍ ଜାଗା ଯେ ଜାନୁଛ କି ନି ତୁମେ? ହେଁ? ଚିଚିଣ୍ଡା। ଯଦି କୀର୍ତ୍ତନ କରି ଜାନବ ବୋଲେ ଚିଚିଣ୍ଡା, ନାଇଁ ହେଲେ କୁକୁରା ଚିଆଁ ହେଇକରି ଭାଗବ ଘରକେ। ଜାନିଛ କି? ହେଁ? କହିଲି ଯେ ମତେ ଉଲଟା କହିଲେ ଯେ ହରେ, ହରେ କାଏ କହେସନ୍? ହ୍ୟାଲୋ। ଏ ପିଲେ, ସେ ଆର୍ତ ଭାଇ କହିଲି ଯେ ହରେ କାଏ କହେସନ୍? ହ ଅକ୍ଷରଟି ବୈଠି ଅଛି, କରିନଥାନ୍ତି ଯେ ଖେଲା। ହକୁ ଚିହ୍ନିଲେ ଦର୍ଶନ ପାଇବୁ ରେ ଅକ୍ଷରର ଲୀଳା। ଯେ ଲୀଳା କରସି ତାକେ ହରେ କୁହାଯାସି। ହୋ ଡୁଙ୍ଗୁରିପଲ୍ଲୀ, ତୁମକୁ ଆମେ ନାଇଁ ଚିହ୍ନି? ତୁମକୁ ଆମେ ନାଇଁ ଚିହ୍ନି କେଁ? ପହଲା ଗାଁ ନା ଭଲସେ ଘୁସି ଘୁସା କରି ଆସ, ଆର୍ କୀର୍ତ୍ତନ କରବ ମୋର୍ ସାଙ୍ଗେ। ତୁମେ ତ ନେଇ ସେ ଆଜ୍ଞା, ବୈଠକି। ତ ପ୍ରଥମ ପାର୍ଟି ଆଲୋଚନା କଲେ, ଦ୍ୱିତୀୟ ପାର୍ଟି ସମାଲୋଚନା କରସନ୍ ଏବଂ ଆଜ୍ଞା ମାନେ ପର୍ଯ୍ୟାଲୋଚନା କରସନ୍। ଆଏ କି ନି ଆଜ୍ଞା ମାନେ? ଆଲୋଚନା କରି ପାରଲ କା ତୁମେ? କେନ୍ ବିଷୟ ତୁମେ ନେଲ? ହଏ ହୋ, ତୁମେ ପହଲା ମୋର୍ ଲାଇକ୍ ର କା ପହଲା କହ। ହେଁ? ତୁମର ମୁହଁ କାନ୍ ଟିକେ ଯୋ ଦର୍ପଣ ଦେଖବ। ତାପରେ ଆସବ ମୋର୍ ସାମନେ କେ କୀର୍ତ୍ତନ କରି। ହେଁ? ଇ ନାମ ଯଜ୍ଞ କେ ହେନ୍ତା ହେନ୍ତା ପଲେଇ ଆସବ? ନାଇଁ, ନାଇଁ। କିଛି ନାଇଁ। ହେଁ? ଇ ନାମ ଯଜ୍ଞ କେନ୍ତା କରି ହେଲା? ଯଜ୍ଞ କେନ୍ତା କରି ହେଲା? ମହାଯଜ୍ଞ କେନ୍ତା କରି ହେଲା? ଇ ମଣ୍ଡଳୀ କେନ୍ତା କରି ହେଲା? କିଛି ନାଇଁ। ହେଁ? ବଡ଼ ବଡ଼ ତ ଭାଷଣ ମାରୁଛ। ତ କାଣା ଅଛେ ବାବୁ? ନାଇଁ, ନାଇଁ। ବାବୁରେ, ପ୍ରକୃତରେ ଯାକିନି, ପ୍ରଶ୍ନର ଉତ୍ତର ଜାଣିଛି କିନି, ସେ ଟପ୍ କଲା କହେସି। ଅବିଦ୍ୟା ଜୀବନ ଶୂନ୍ୟ, ଦିକ୍ ଶୂନ୍ୟ ହୀନ ବାନ୍ଧବ। ପୁତ୍ରହୀନ ଗୃହ ଶୂନ୍ୟ, ସର୍ବ ଦରିଦ୍ରତା। ଯାହାର ଯାହା ବିଦ୍ୟା ଥିସି କିନି, ସେ ପୁରା ଅଟୋମେଟିକ କହି ପାରସି। ପ୍ରଶ୍ନ କରିଥିଲି ଭାଇ ଯେ ଇନ୍ତା ଅଷ୍ଟପ୍ରହରୀ ନାମ ଯଜ୍ଞ ପହଲା କେନ୍ ଜାଗାନୁ ହୋଇଥିଲା, କିଏ କରିଥିଲା, ସେ ବ୍ରାହ୍ମଣ କିଏ ଥିଲେ? ଡୁଙ୍ଗରିପାଲିର ତ ଭାଇ ବିଷୟ କିଛି ନାଇଁ ଜାନି। ଡୁଙ୍ଗରିପାଲିର ତ ଭାଇ ବିଷୟ କିଛି ନାଇଁ ଜାନି। ଏ ପିଲେ! ଓ! ଡୁଙ୍ଗରିପାଲିର ତ ଭାଇ ବିଷୟ କିଛି ନାଇଁ ଜାନି। ଡୁଙ୍ଗରିପାଲିର ତ ଭାଇ ବିଷୟ କିଛି ନାଇଁ ଜାନି। ମତେ ଯେତେ ମାଠିବୁ ମାଠ ଆର୍ ମୁଇଁ ସେହି ଜର ପୁଡ଼ା କା। ସେହି ଜର ପୁଡ଼ା କା। ଏଁ? ଫେର୍ କହେସନ୍ ଯେ ମୁଇଁ ତୁମର୍ ଲାଗି, ମାନେ ମୁଇଁ କମେଣ୍ଟ ଗୀତ ଗାଏସି। ଦୀପା ନାଗର ୟୁଟ୍ୟୁବ ଟିକେ ଦେଖବେ ତ ଆଜ୍ଞା। ଓଡ଼େ ଦଉନ୍ ସାର୍ ପୁରା ବିଷୟ ବସ୍ତୁ ଖାଲି ଯାଉଛେ। କେତେବେଲେ କମେଣ୍ଟ ଗୀତ ଗାଏସନ୍ ବା? ସେ ଖାଲି ପ୍ରେମ କୀର୍ତ୍ତନ କରସନ୍। ହେଁ? बोलो वृंदावन बिहारी लाल की जय। प्रेममयी राधा रानी की जय। बोलो भाई प्रेम सिंह। राधे श्याम। ଗୁଟେ କଥା, ସେ ଆମକୁ ପ୍ରଶ୍ନ ପଚରେଇଛନ୍, ଆମରଟା ସେ କହି ନାଇଁ ପାରନ୍। ସାତ ଜନମ କାଣା, 100 ଜନମ ନେଲେ ବି ତୁମେ କହି ନାଇଁ ପାର ମୋର କ୍ୱେଶ୍ଚନର ଆନ୍ସର। ହେଲେ ତୁମରଟା ମୁଇଁ କହେମି, କିନ୍ତୁ ଗୁଟେ ଗୀତଟେ ଯାଇ ଦଉ। बोलो वृंदावन बिहारी लाल की जय। प्रेममयी राधा रानी की जय। बोलो भाई प्रेम सिंह। राधे श्याम। ବୋଇଲେ କି ନି? ଶୁଣ କହୁଛେଁ, ମାନେ କି ନି? ଅକର୍ମୀ କର୍ମ ନିନ୍ଦନ୍ତି, ଚୋର ନିନ୍ଦନ୍ତି ଚନ୍ଦ୍ରମା, ବେଶ୍ୟା ପୁତ୍ର ନିନ୍ଦନ୍ତି, ଜଳ ନିନ୍ଦନ୍ତି ରୋଗିଣା। ମାନେ ଶ୍ଲୋକଟା କାଣା ବୁଝଲ? ଅକର୍ମୀ କର୍ମ ନିନ୍ଦନ୍ତି, ମାନେ ଯେ କର୍ମ କରି ନ ପାରେ, ସେ ସବୁବେଲେ କି ନି କର୍ମକେ ନିନ୍ଦା କରବା। ନିନ୍ଦା କରବା ବାବୁ। ଅକର୍ମୀ କର୍ମ ନିନ୍ଦନ୍ତି, ଚନ୍ଦ୍ର ଚୋରମା, ଗୋଟେ ଚୋରଟା କି ନି, ସେ ଚନ୍ଦ୍ରମାକେ ନିନ୍ଦା କରବା। ବେଶ୍ୟା ପୁତ୍ର ନିନ୍ଦନ୍ତି, ବେଶ୍ୟା ସବୁବେଲେ ଗୋଟେ କି ନି ପୁତ୍ରକେ ନିନ୍ଦା କରବା। ହଁ। ଇଟା କଥା ମାନେ ବୁଝଲ? ଇ ମାନକୁ ନାଇଁ କହ ତ, ହେଁ? ଇମାନେ କାଣା ଜାନିଛନ୍ ଇ ବାବଦରେ କହ ତ? ବିଷ ଖାଇଦେବେ, ବିଷ ଖାଇ। ସୁମତି ନାନୀ, ଆର୍ ମତେ ତମେ ନାଇଁ ଜାନି, ଜାନିଛ କି? बोल वृंदावन बिहारी लाल की जय। बोल भाई प्रेम से। राधे श्याम। ପୁଛି, ତମେ ମନ, ପୁଛି ହୁଅ ଲୋ ସଜନୀ ତୁମର ଆଖିର ପାନି। ଡଗ ଡଗ ଦେଖୁଥିବ କିଛି ନାଇଁ କରିପାର। ଦେଇଗଲେ କାହ୍ନୁ ମୋହନୀ। ଇ କଥା କିଏ କାହାକେ କହୁଛନ୍? କିଏ କାହାକେ କହୁଛନ୍? ମୁଇଁ ଡାଇଲଗ ନାଇଁ ମାରବାର। ଯେତେବେଲେ କୃଷ୍ଣ ମଥୁରାକେ ପଲେଇ ଯାଇଛନ୍, ରାଧା ଗୁଟେ ଏକଲା ଗୁଟେ ଜାଗାନ ବସିକରି କାନ୍ଦୁଛନ୍। ଯେ ଇ କଥା କିଏ କାହାକେ କହୁଛନ୍? ଲଲିତା, ବିଶାଖା, ଚିତ୍ରଲେଖା ତାଙ୍କର ସଖୀଗଣ ଆସିକରି କହୁଛନ୍, ସଜନୀ, ତୁମେ ପୁଛି ହୁଅ ତୁମର ଆଖିର ପାନି, ଯେତେ ନୁରଲେ ବି କାହ୍ନୁ ଆଉ ନାଇଁ ଆସନ୍। ଏନ୍ତା ଡଗ ଡଗ ପଛେ ଦେଖୁଥିମା ଆର୍ କାହ୍ନୁ ଆର୍ ଫେରି ନାଇଁ ଆସନ୍ ବୋଲିକରି କହୁଛନ୍। ଓ! କିଏ କାହେ କହୁଛନ୍? ଆର୍ ଗୁଟେ କଥା, ତମେ ଯଦି ଶିକ୍ଷିତ ଗ୍ରାହକ ହେଇଥିତ, ମୁଇଁ ବିଷୟବସ୍ତୁ ଧରିଛେଁ କି ନାଇଁ ଧରି? ଶରୀର ମଧ୍ୟରେ ସାର ଅଜପା ମନ୍ତ୍ରକୁ ଧର, ଭଜି ପାରିଲେ ପାଇବୁ ବୈକୁଣ୍ଠରେ। ଆମର ଶରୀର ମଧ୍ୟରେ କେନ୍ ଅଜପା ମନ୍ତ୍ର ଅଛେ? ଯଦି ଜାନବ ସେଟା କହେବ। ପହେଲାନୁ ମୁଇଁ କହିଛେଁ, ଗୀତ ମାଧ୍ୟମରେ କହିଛେଁ, ହେଲେ ତମକୁ ଜଣା ନାଇଁ ନ। ବିଷୟବସ୍ତୁ ଜାନିଥିଲେ ତ ଜାନବ। ଫେର୍ ଗୁରୁ। ହେଁ? ଆମର ଶରୀର ମଧ୍ୟରେ କେନ୍ ଅଜପା ମନ୍ତ୍ର ଅଛେ, ଯେ ମଣିଷ ତାହାକେ ଜପ କରି ପାରିଲେ ବୈକୁଣ୍ଠପୁରରେ ବାସ କରସି? ଆର୍ ଗୁଟେ କଥା, ଆମର ଦିନ ଆଉ ରାତି ମିଶିକରି ନିଶ୍ୱାସ ପ୍ରଶ୍ୱାସ କେତେ ଥର ଆଉଛେ ଯାଉଛେ ଯେ ଟିକେ କହେବ ତ? କହେବ ତମର ଯଦି କ୍ୱାଲିଟି ଅଛେ ବେଲେ। ଡଗ ଡଗ ଦେଖୁଥିବ, କିଛି ନାଇଁ କରିପାର। ଡଗ ଡଗ ଦେଖୁଥିବ, କିଛି ନାଇଁ କରିପାର। ଦେଇଗଲେ କାହ୍ନୁ ମୋହନୀ, ନାଇଁ ହୁଅ ଘାତି ଶନି। ବୁଝି ହୁଅ ଲୋ ସଜନୀ, ତୁମ ଆଖି ପାଣି। ବୁଝି ହୁଅ ଲୋ ସଜନୀ, ତୁମ ଆଖି ପାଣି। ବୁଝି ହୁଅ ଲୋ ସଜନୀ, ତୁମ ଆଖି ପାଣି। ଡଗ ଡଗ ଦେଖୁଥିବ, କିଛି ନାଇଁ କରିପାର। ଡଗ ଡଗ ଦେଖୁଥିବ, କିଛି ନାଇଁ କରିପାର।